ଇ ଭିଡିଓଟା 2023ର ଏ, ଯେତେବେଲେ ଆମେ ଘରେ ସିଙ୍ଗଲ୍ ସିଙ୍ଗଲ୍ ଖାଉଥିଲୁଁ। ତାର୍ ପରେ ପରେ 2024ରୁ ଗ୍ରୁପରେ ଖାଏଲୁଁ। ତ ଏଇଟା ଦେଖ, ଟିକେ ଟିକେ ଝଲକ ଦେଖେଇ ଦଉଛେଁ, ତାପରେ ମୁଇଁ ଫୁଲ୍ ଭିଡିଓଟା ଦେଖାମି। ତ ଏଇଟା ଆମେ ବଲାଙ୍ଗୀରରୁ ବାହାରି ଗଲୁନ ନୂଆଖାଇ ଲାଗି ଆମର୍ ଗାଁ ସିକୁଆଁକେ। ତ ଏଇଟା ବାହାରି କରି ଏଇଟା ପାଟନାଗଡ଼ରେ ଦେଖ ଭିଡ଼ କେନ୍ତା ଦେଖ, ପୁରା ଗଲି ଅଛେ ନା, ବହୁତଟେ ଗଲି ଅଛେ ବେଲେ ଭିଡ଼ ଭାଡ଼ ହେଇଯାଏସି, ଆର୍ ନୂଆଖାଇ ବଜାରରେ ତ ଆହୁରି ଟିକେ ଭିଡ଼ ଜମି ଯାଏସି। ତ ଏଇଟାକେ ପାର୍ କରି କରି ଆମେ ପହଞ୍ଚି ଗଲୁ ଫାଇନାଲି ବଙ୍ଗୋମୁଣ୍ଡାକେ। ଆଉ ଇନେ ପକୁଡ଼ି ଫୁକୁଡ଼ା କାଣା ଛାନୁଥିଲା, ସିଙ୍ଗଡ଼ା ସୁଙ୍ଗଡ଼ି। ତ ଏଇଟା ଦେଖ, ଏଇ ଚାଉଲ୍ ବରା ଫେର୍ ବନଉଛେ, ପକୁଡ଼ି ଲାଗି ଗୁଲୁଛନ୍। ତ ଇନୁ ଧରିକିନା ଗଲୁ ଆମେ ସିଙ୍ଗଡ଼ା ଆଉ ପକୁଡ଼ି ବି ନେଇଥିଲୁ ବୋଧେ। ବହୁତ ଦିନ ହେଇଗଲା ନା, 2023 ବେଲେ ଭାବିନିଅ କେତେ ବର୍ଷଟା। ଆମର୍ ମୋବାଇଲରେ ରହିଯାଇଥିଲା ବେଲେ ମୁଇଁ ଏଇଟାକେ ଆପଣମାନଙ୍କର ନିକେ ସେୟାର କରିଦଉଛେଁ। ତାପରେ ଏଇଟା ପାହାଡ଼, ପର୍ବତ, ନଦୀ, ନାଲ ଦେଇକିନା ଫାଇନାଲି ଆମର୍ ଗାଁ ସିକୁଆଁକେ ପହଞ୍ଚି ଗଲୁ। ଆଉ ସିକୁଆଁରେ ବି ଏଇଟା ଦେଖ, ବହୁତେ ଫାଷ୍ଟଫୁଡ୍ ମାନେ ହଉଥିଲା। ତ ଆମେ ତ ଯାଇଥିନୁ, ଗଣେଶ ପୂଜା ଦିନ ହିଁ ବାହାରସୁଁ ଆମେ। ତ ଏଇଟା ନନଭେଜ୍ ନାଇଁ ଖାଉଁ ବେଲେ ଏଇଟା ସାଧା ଯେନ୍ ଥିଲା, ଦୁଇଟା ଠେଲା ଥିଲା, ଗୋଟେ ନନଭେଜ୍ ଆଉ ଭେଜ୍, ବେଲେ ଆମେ ଭେଜ୍ର ନେଇକରି ଗଲୁ। ପହଞ୍ଚି ଗଲୁ ଯେନ୍ତା ନାନୀ ମାନେ ଧରେଇଦେଲେ ଆମକୁ ପ୍ଲେଟେ, ପିଠା ପୁଠି ମାନେ ଯେନ୍ ବନେଇଥିଲେ, ଆରସା ଆଉ ଫେନି ଆଉ ଖଜାଟା। ତ ସବୁ ଟିକେ ଟିକେ ମୁଇଁ ଚାବି ଦେଖୁଛେଁ କେନ୍ଟା କେନ୍ତା ଲାଗୁଛେ ବୋଲିକରି। ଦେଖ, ସବୁ କନ୍ତରି ଦେଲି। ଆଉ ଏଇଟା ନୂଆଖାଇ ଦିନ ସକାଲେ ସମସ୍ତେ ତ ମିଶିକରି ବନାସୁଁ ଏଇଟା ଫ୍ୟାମିଲିରେ ହିଁ ଆମର୍ ଯେନ୍ ଫ୍ୟାମିଲି ଅଛୁଁ ଯେ। ତାର୍ ପରେ ପରେ ଏକା ଆମେ ଗ୍ରୁପରେ କଲୁ, ଏଇଟା ଫ୍ୟାମିଲିରେ ହିଁ କରାହଉଥିଲା 2023ରେ। ତ ଏବେଟା ବେଶୀ ବଢ଼ିଆ ଲାଗ୍ସି, ଗ୍ରୁପରେ ମସ୍ତ ଲାଗ୍ସି। ତ ଏଇଟା ମତେ ଡ୍ୟୁଟି ପଡ଼ିଥିଲା ପିଠା ମଡ଼ା ବନାବାରଟା, ତ ମୁଇଁ ଏଇଟା ବନେଇ ଦଉଛେଁ। ଆଉ ସମସ୍ତେ କିଏ ଚିଟକି ଦେଲା, କିଏ କାଣା କଲା, କିଏ କାଣା କଲା, ହେନ୍ତା କରିକିନା ଏଇଟା ବନେଇ ଦଉଥିନୁ ତିନି ଜଣ ଆମେ ଦେରେନ୍ ଜେଠେନେ। ଏଇଟା ସାନ୍ ନାନୀ ଏ, ଆଉ ଆରଟା ଦେଖାମି, ସେଟା ବଡ଼ ନାନୀ ଏ ମୋର୍, ଆଉ ମୁଇଁ। ତାପରେ ଆଉ ଗୁଟେ ଜଣେ ଅଛି। ତ ଦେଖ, ପୁରା ଗଢ଼ି ଦେଲି ମସ୍ତ। ମତେ ବତେଇ ଦେଉଥିଲେ ଏନ୍ତା ଟିକେ କରବୁ ବେଲେ, ହେ ବେଲକେ ଟିକେ ନୂଆ ନୂଆ ଜାନିଥିଲି, ବାକି ତାଙ୍କର୍ ପ୍ରୋସିଜରରେ ଟିକେ କରିଦଉଥିଲି। କାଏଁ ଯେ ବେଲେ ମା'ରୁ ଛୋଟ୍ ବେଲୁ ଏକା ଟିକେ ଟିକେ କରୁଥିଲି ମା ସାଙ୍ଗେ ଏକା, ତ ଜାନିଥିଲି, ଆଇଡ଼ିଆ ଥିଲା, ଆଉ ଟିକେ ବେଟର୍ ବତେଇଦେଲେ ସେମାନେ। ଆଉ ତ ଦେଖ, ପିଠାମଡ଼ା ବି ମସ୍ତ ପୁରା ବନିକରି ରେଡ଼ି ହେଇଯାଉଛେ। ଆଉ ଆମେ ନୂଆଖାଇରେ ବନାସୁଁ ମଣ୍ଡା ପିଠା, ବୋବ୍ରା ଆଉ ଯେନ୍ କାଣା କହେସନ୍ କି, ରସବରା। ରସବରାରେ ଭରି ହେଇଥିସି ଖୁଆ ଛେନା ଭରି ହେଇକିନା ଥିସି, ହେଟା ଗୁଟେ ଅଲଗା ଟାଇପ୍ର। ଆଉ ଇ ଯେନ୍ ବୋବ୍ରାରେ ବି ହେନ୍ତା ହିଁ ବନାହେସି। ଆରୁ ମୁଇଁ ଇଟା ଗାଁରୁ ହିଁ ମାନେ ଭିତରୁ ଯେନ୍ ଭରବାଟା ଶିଖିଥିଲି, ଆଉ ଥରେ ସେୟାର କରିଥିଲି ଆପଣମାନଙ୍କର ନିକେ ରେସିପିଟା। ଗୁଡ଼ ଚାଉଲରେ ବନସି ଇଟା। ଗାଁରେ ଅରୁଆ ଚାଉଲରେ ନୂଆଖାଇ ଟାଇମ୍ରେ ବୋଲିକରି ଇଟା ଦେଖ ବତେଇ ଦଉଛନ୍, ଇଟା ଏନ୍ତା କରବୁ ବୋଲିକିନା ଇଟା ନାନୀ। ତ ବଢ଼ିଆ ହେଲା, ଥରେ ବତେଇ ଦେଲେ ମୁଇଁ ଜାନି ଯାଏସି ନ, ଏଟା ମୋର୍ କ୍ୱାଲିଟି ଏ। ତାପରେ ଏଇଟା ଦେଖ, ପୁରା ଏକଦମ୍ ପୁରୀ ପୁରୀ ଭଳିଆ ମସ୍ତ ଫୁଲି ଯାଉଛେ। ପାଗ୍ ବଢ଼ିଆ ହେଇଥିବା ନା ବେଲେ ମସ୍ତ ଫୁଲବା, ନହେଲେ ଆବଡ଼ୋ ଖାବଡ଼ୋ ହେଇଯିବା। ଆଉ ଏଇଟା ବଡ଼ ନାନୀ ଏ, ଯେନ୍ଟା କହୁଥିଲି ଯେ ଆମେ ତିନି ଦେରେନ୍ ଜେଠାନୀ ଏଇଟା ମିଶିକିନା ବନେଇ ଦଉଛୁଁ। ଭିଡିଓଟା ଯଦି ଭଲ୍ ଲାଗୁଥିବା ବେଲେ ଲାଇକ୍ଟେ ଆଉ ଫଲୋଟେ କରିଦେବେ, ଆଉ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ଟେ କରିଦେବେ। ତାପରେ ଏଇଟା ମୋର୍ ଝିଆରୀ ଗୁଟେ ନଡ଼ିଆ ନୁଡ଼ି କାଟୁଛନ୍ ଏଟା। ଆଉ ଏଟା ଶାଗ୍ ସୁନ୍ ଅଛି, ଯେନ୍ଟା ଆମିଲ୍ ଉମଲା କରସୁଁ, ଭଜା କରସୁଁ, କାଙ୍କଡ଼ ଫାଙ୍କଡ଼ ମିଶେଇକିନା। ଆଉ ଏଇଟା ଦେଖ, ନାନୀ ଟିକେ ଏଇଟା ଲାଜେଇ ଯାଉଥିଲେ। ତାପରେ ଏଇଟା ଚାଉଲ୍ କୁଟୁଛନ୍, ମାନେ ନୂଆ ଲାଗି ଯେନ୍ କୁଟସନ୍ ଯେ କଥାବାର୍ତ୍ତା ନି ହନ୍, ହେନ୍ତା ହିଁ କୁଟସନ୍ କଲା ବେଲକେ, ହେଟା ତାର୍ ନିୟମ ଅଛେ। ଆଉ ତାପରେ ଏଇଟା ମୁଇଁ ବାହାରି ଆଇଲି ସବୁ କାମ କୁମା ଟିକେ ସରେଇକିନା, ପିଠା ମଡ଼ା ମୁଡ଼ି ବନେଇ ସାରି କରି ଏଇଟା ପଲେଇ ଆସଲି ରେଡି ହେବାର୍ ଲାଗି। ରେଡି ଦେଲି ପୁରା ଛକାଛକ୍। ଦେଖ ନ, ପୁରା ଲିପଷ୍ଟିକ୍, ପାଉଡର, ସେନୋ, ଓଫ୍, ଲଗେଇ କରି ପୁରା ଟିପ୍ ଟପ୍। ତାପରେ ରିଲ୍ ଟିକେ ବନାବାର୍ ଲାଗି ବି ଦେଖ କିନ୍ଦ୍ରି ମଲ୍ଟି ଦେସି। ଏଇଟା ଇ ରିଲ୍ ତ ଦେଖିଥିବେ ଆଗରୁ, ଏଇଟା 2023ର ହିଁ ଏ। ଆରେ ଶାଢ଼ୀଟା ମତେ ଭଲ୍ ଲାଗ୍ସି। ତାପରେ ଏଇଟା ଦେଖ, ଆମର ସାଇଡ୍ର ଘରେ, ମାନେ ଆମର ବାରି ହିଁ ଏ ଏଇଟା, ଗଛ୍ ପତର୍ ଅଛେ। ତାପରେ ନାନୀ ଏଇଟା ତୁଲସୀ ପୂଜା କରିଦେଲେ। ତାପରେ ଏଇଟା ସମସ୍ତେ ଘରର ବଡ଼ ମାନେ ବନ୍ଧେଇ ବୁନ୍ଧା ଦେଲେ। ଆରୁ ଏଇଟା ପୂଜା ପୂଜି ହେଲା ଆମ ଇଷ୍ଟ ଦେବୀର। ତାପରେ ଏଇଟା ସବୁ ମହାପ୍ରଭୁକେ ଚଢ଼େଇକିନା ଯାହାର ମାଟେ ସେ ବସିଦେମା ଭଲ୍ କରି। ତାପରେ ଘରର ଗୁଟେ ପରେ ଗୁଟେ ମେମ୍ବର ମାନେ ସବୁ ଏଇଟା ଜୁହାର ମୁଡ଼ିଆ କରିକିନା ଯାହାର ବାଟେ ସେ ବସିଦେଲୁ। ଆଉ ସବୁ ମାଟି ବୁଟା ସାରିଲା ପରେ ମୁଇଁ ବି ବସିଦେଲି। ଆଉ ତାପରେ ଏଇଟା ହେଲା ନୂଆଖାଇର ଯେନ୍ ଜୁହାର ମୁଡ଼ିଆ। ଭିଡିଓ ଭଲ୍ ଲାଗିଲେ ଲାଇକ୍ କରିଦେବେ, thank you, share ବି କରିଦେବେ। ଆଜିର୍ ଲାଗି ଏତ୍କି।